ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ବନ୍ଦିତା ମିଶ୍ର। ଏକ ଭାରତ ଶ୍ରେଷ୍ଠ ଭାରତର ଭାବନାକେ ବରକସ୍ କରବାର୍ ଲାଗି ଆଏଜ୍ ସାରା ଦେଶେ ଏକତା ଲାଗି ଗଣଦୌଡ଼ ଅଭିଯାନ ହେଉଛେ। ସର୍ଦ୍ଦାର ବଲ୍ଲଭ ଭାଇ ପଟେଲଙ୍କର 150ତମ ଜନ୍ମ ବାର୍ଷିକୀକେ ଖାସ୍ ଭାବେ ପାଲନ କରବାର୍ ଲାଗି ସବୁ ରାଜ୍ୟ, ଜିଲ୍ଲା, ବିଦ୍ୟାଲୟ ଆର୍ ବିଶ୍ୱବିଦ୍ୟାଲୟମାନକୁ ଏକତା ଦୌଡ଼ର ଆୟୋଜନ କରାଯାଇଛେ। ଗୁଜରାଟର କେଭାଡିଆ ଠାନେ ଆଏଜ୍ ହେବାର୍କେ ଥିବା ରାଷ୍ଟ୍ରୀୟ ଏକତା ଦିବସ ସମାରୋହତି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଯୋଗ ଦେଇକରି ଷ୍ଟାଚ୍ୟୁ ଅଫ୍ ୟୁନିଟି ନ ସର୍ଦ୍ଦାର ପଟେଲଙ୍କୁ ଶ୍ରଦ୍ଧାଞ୍ଜଳି ଜନାବେ। ଇ ଅବସରେ ହେବାର୍କେ ଥିବାର ଏକତା ଦିବସ ଶପଥ ପାଠ କାର୍ଯ୍ୟକ୍ରମ ଆର୍ ଖାସ୍ ପରେଡ୍ ଥି ଶ୍ରୀ ମୋଦି ଯୋଗ ଦେବେ। ଆରମ୍ଭ 7.0 ଯୋଜନାର ଶୁଭାରମ୍ଭ କରବାର୍ ସହିତ ଶ୍ରୀ ମୋଦି 100ତମ ଫାଉଣ୍ଡେସନ ପାଠ୍ୟକ୍ରମର ଶିକ୍ଷାର୍ଥୀମାନଙ୍କର ସହିତ କଥାବାର୍ତ୍ତା ହେବାର କାର୍ଯ୍ୟସୂଚୀ ରହିଛେ। ଇ ଅବସରେ ଆଉ କିଛି ସମୟ ଆଉତରୁ ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମ ଠାନେ ହେବାର୍କେ ଥିବାର ରାଜ୍ୟସ୍ତରୀୟ ଏକତା ଦୌଡ଼ କାର୍ଯ୍ୟକ୍ରମ ଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଯୋଗ ଦେବେ। ସୁପ୍ରିମକୋର୍ଟର ବରିଷ୍ଠ ବିଚାରପତି ଜଷ୍ଟିସ ସୂର୍ଯ୍ୟକାନ୍ତଙ୍କୁ ଦେଶର 53ତମ ପ୍ରଧାନ ବିଚାରପତି ଭାବେ ନିଯୁକ୍ତି ଦିଆଯାଇଛେ। ସେ ନଭେମ୍ବର 24 ତାରିଖ ଦିନ ଶପଥ ନେବେ। ଆଇନ ମନ୍ତ୍ରଣାଳୟ ତରଫୁ ଗଲାକାଲି ଇ ବାବଦେ ସୂଚନା ଦିଆଯାଇଛେ। ପ୍ରଧାନ ବିଚାରପତି ଜଷ୍ଟିସ ବି ଆର୍ ଗବାଇଙ୍କର କାର୍ଯ୍ୟକାଳ ନଭେମ୍ବର 23 ତାରିଖ ଶେଷ ହେବା। ଜଷ୍ଟିସ ସୂର୍ଯ୍ୟକାନ୍ତଙ୍କର କାର୍ଯ୍ୟକାଳ ପାଖାପାଖି 14 ମାସ ରହେବା। ରାଜ୍ୟର ଭିନ୍ ଭିନ୍ ଜାଗାନ ଲେଭେଲ କ୍ରସିଂ ଉପରେ 92ଟା ରେଲ୍ ଓଭରବ୍ରିଜ୍ ତିଆର ହେବା। ଇ ସବୁ ତିଆର ଲାଗି ସବୁ ଖର୍ଚ୍ଚା ରେଲ୍ ମନ୍ତ୍ରଣାଳୟ କରବା। ରେଲ୍ ମନ୍ତ୍ରଣାଳୟ ତରଫୁ ଇ ବାବଦେ ରାଜ୍ୟ ସରକାରଙ୍କୁ ଚିଠି ଲେଖାଯାଇଛେ। କେନ୍ଦ୍ର ସରକାରଙ୍କର ଇ ନିଷ୍ପତ୍ତି ଲାଗି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଉ ରେଲ୍ ମନ୍ତ୍ରୀ ଅଶ୍ୱିନୀ ବୈଷ୍ଣବଙ୍କୁ ଧନ୍ୟବାଦ ଜଣେଇଛନ୍। ଦେଶର ହସ୍ତତନ୍ତ ଆର୍ ହସ୍ତଶିଳ୍ପ ଆଧାରିତ ଗୁଟେ ଜାତୀୟ ସମ୍ମିଳନୀ ଆଏଜଠାନୁ ଭୁବନେଶ୍ୱରନ ମୂଲ ହେଉଛେ। ବୟନଶିଳ୍ପ ମନ୍ତ୍ରଣାଳୟର ହସ୍ତତନ୍ତ ଆର୍ ହସ୍ତଶିଳ୍ପ ବିକାଶ ଆୟୋଗଙ୍କର ତରଫୁ ହେବାର୍କେ ଥିବାର ସମ୍ମିଳନୀ ଥି ରାଜ୍ୟ ଆର୍ କେନ୍ଦ୍ରଶାସିତ ଅଞ୍ଚଳମାନଙ୍କର ବିଭାଗୀୟ ଅଧିକାରୀ ଆଉ ହସ୍ତଶିଳ୍ପ ଆଉ ହସ୍ତତନ୍ତ କ୍ଷେତ୍ରର ଅଂଶୀଦାରମାନେ ଯୋଗ ଦେବେ। ଆଏବା ଶନିବାର ତକ୍ ଚାଲବାର୍କେ ଥିବାର ଇ ସମ୍ମିଳନୀ ଥି ଦେଶେ ରହିଥିବାର ହସ୍ତତନ୍ତ କ୍ଷେତ୍ରର ସୁଯୋଗ, ଆହ୍ୱାନ ଆର୍ ଇ କ୍ଷେତ୍ର ଲାଗି ନୂଆ ଯୋଜନା ପ୍ରସ୍ତୁତି ବାବଦେ ବିଚାର କରାଯିବା। ମୁମ୍ବାଇ ଠାନେ ଚାଲିଥିବାର ଭାରତୀୟ ନୌବାଣିଜ୍ୟ ସପ୍ତାହ ସମ୍ମିଳନୀ 2025 ଥି ଓଡ଼ିଶା ରାଜ୍ୟ ଷ୍ଟଲ୍ ତାର ସୃଜନଶୀଳ ଡିଜାଇନ, ଆକର୍ଷଣୀୟ ବିଷୟବସ୍ତୁ ଆର୍ ରାଜ୍ୟର ସାମୁଦ୍ରିକ ଐତିହ୍ୟ ଆର୍ ଭବିଷ୍ୟତର ଉପସ୍ଥାପନାକେ ସ୍ୱୀକୃତି ଦେଇକରି ଶ୍ରେଷ୍ଠ ଷ୍ଟଲ୍‌ମାନଙ୍କର ଭିତରୁ ଗୁଟେ ହିସାବେ ବଛାଯାଇଛେ। ଇ ପୁରସ୍କାରକେ ବନ୍ଦର, ଜାହାଜ ଚଲାଚଲ ଆର୍ ଜଲପଥ ମନ୍ତ୍ରୀ ସର୍ବାନନ୍ଦ ସୋନୱାଲ ପ୍ରଦାନ କରିଛନ୍। ତିନ୍ କ୍ଲାସ୍‌ର ଛାତ୍ରଛାତ୍ରୀମାନକୁ ଏଆଇ ଉପରେ ପାଠ ପଢ଼ାଯିବା। 2026-27 ଶିକ୍ଷା ବଛରନୁ ସାରା ଦେଶେ ଇଟା ଲାଗୁ ହେବା ବୋଲି କେନ୍ଦ୍ର ଶିକ୍ଷା ମନ୍ତ୍ରଣାଳୟ ତରଫୁ ସୂଚନା ମିଲିଛେ। ଇ ବଛର ଶେଷ ତକ୍ ପାଠ୍ୟ ଉପକରଣ, ହ୍ୟାଣ୍ଡବୁକ୍ ଆର୍ ଡିଜିଟାଲ ସମ୍ବଳ ତିଆର ହେବାର ସହିତେ ନୂଆ ଶିକ୍ଷା ବଛର ଆରମ୍ଭନୁ ଇ ପାଠପଢ଼ା ହେବା। ରାଏଜେ କିଡନୀ ରୋଗର ପ୍ରତିରୋଧ, ନିୟନ୍ତ୍ରଣ ଆର୍ ତାର୍ ପଦକ୍ଷେପ ବାବଦେ ବୈଷୟିକ କମିଟି ବୈଠକ ଭୁବନେଶ୍ୱରନ ଥିବାର ମିଳିତ ସ୍ୱାସ୍ଥ୍ୟ ସେବା ନିର୍ଦ୍ଦେଶାଳୟନ ହେଇଯାଇଛେ। ସ୍ୱାସ୍ଥ୍ୟ ଆର୍ ପରିବାର କଲ୍ୟାଣ ବିଭାଗ ସଚିବଙ୍କର ଅଧ୍ୟକ୍ଷତା ଥି ହେଇଥିବାର ବୈଠକ ଥି ନିୟନ୍ତ୍ରଣ ପଦକ୍ଷେପମାନଙ୍କର ଲାଗି ରୂପରେଖ ଆର୍ ରୋଗୀମାନଙ୍କର ଅସୁବିଧାର ସମାଧାନ ବାବଦେ ଆଲୋଚନା ହେଇଥିଲା। ଆଏଜ୍ ହେଉଛେ ପବିତ୍ର ଅଏଁଲା ନବମୀ। ପବିତ୍ର କାର୍ତ୍ତିକ ମାସ ଲାଗି ଲୁକେ ପହ ପହନୁ ବୁଡ଼ ପକଉଥିବାର ବେଲେ ମନ୍ଦିରମାନକୁ ଦେ ଦେବତାଙ୍କର ଦର୍ଶନ କରବାର ସାଙ୍ଗେ ଅଏଁଲା ଗଛକେ ପୂଜା କରସନ୍। ପୁରୀ ଜିଲ୍ଲାର ସାକ୍ଷୀଗୋପାଲ ମନ୍ଦିରନ ଆଏଜ୍ ରାଧା ପାଦ ଦର୍ଶନ ନୀତି ହେସି। ହେଥିର୍ ଲାଗି ଖୁବ୍ ସଂଖ୍ୟାନ ଭକ୍ତଙ୍କର ସମାଗମ ହେଇଛେ। ସମ୍ବଲପୁର ଜିଲ୍ଲା ପ୍ରଶାସନ ତରଫୁ ସର୍ଦ୍ଦାର ବଲ୍ଲଭ ଭାଇ ପଟେଲଙ୍କର ଜୟନ୍ତୀ, ରାଷ୍ଟ୍ରୀୟ ଏକତା ଦିବସ ପାଲନ ଅବସରେ ସର୍ଦ୍ଦାର ପଟେଲ ଆର୍ ଜାତୀୟ ଏକତା ଶୀର୍ଷକ ଥି ଭିନ୍ ଭିନ୍ ପ୍ରତିଯୋଗିତା କରାଯାଇଥିଲା। ଇଥି ଜିଲ୍ଲାର 33ଟା ଅନୁଷ୍ଠାନନୁ 237 ଜଣ ଛାତ୍ରଛାତ୍ରୀ ଭାଗ ନେଇଥିଲେ। କୃତୀ ପ୍ରତିଯୋଗୀମାନକୁ ଆଏଜ୍ ହେବାର୍କେ ଥିବାର ଏକତା ଗଣଦୌଡ଼ ଅବସରେ ପୁରସ୍କୃତ କରାଯିବା ବୋଲି ଜିଲ୍ଲା ପ୍ରଶାସନ ତରଫୁ ସୂଚନା ଦିଆଯାଇଛେ। ବରଗଡ଼ ଜିଲ୍ଲାପାଳଙ୍କର କାର୍ଯ୍ୟାଳୟ ସମ୍ମିଳନୀ କକ୍ଷନ ଦୁର୍ନୀତି ନିବାରଣ ସଚେତନତା ସପ୍ତାହ 2025 ଗଲାକାଏଲ୍ ହେଇଯାଇଛେ। ଅତିରିକ୍ତ ଜିଲ୍ଲାପାଳ ମଧୁଛନ୍ଦା ସାହୁ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ସେନର ଛାତ୍ରୀମାନକୁ ସଚ୍ଚୋଟ ଆର୍ ଦାୟିତ୍ୱବାନ ନାଗରିକ ହେଇକରି ଦେଶ ଗଠନ ଥି ଭାଗିଦାର ହେବାର ଲାଗି ତହକେଇଥିଲେ। ଭାରତୀୟ ମହିଳା କ୍ରିକେଟ ଦଲ ଦିନକିଆ କ୍ରିକେଟ ବିଶ୍ୱକପ୍ ଫାଇନାଲ ଥି ପହଞ୍ଚିଛେ। ସାତ ଥର ବିଶ୍ୱକପ୍ ଜିତିଥିବାର ବିଜେତା ଅଷ୍ଟ୍ରେଲିଆ ଦଲକେ ଗଲାକାଏଲ୍ ଭାରତୀୟ ଦଲ 5 ୱିକେଟ ଥି ହରେଇକରି ବିଜୟ ହାସଲ କରିଛେ। ଆଏବା ରଏବାର ଦକ୍ଷିଣ ଆଫ୍ରିକା ଆର୍ ଭାରତ ଭିତରେ ଫାଇନାଲ ମ୍ୟାଚ୍ ଖେଲାଯିବା। ମହିଳା ଦଲ ଜିତ୍ ଲାଗି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଶୁଭେଚ୍ଛା ଜନେଇଛନ୍। ଏଛିନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ ଥି। ଜୁହାର।